ଆଜି ଆମେ ଦେଖମା ଯେ ଆପଣଙ୍କର ଯେନ୍ ସବସିଡ଼ି ପଇସା, ଆପଣଙ୍କର LPG ଗ୍ୟାସ୍ଟା କନେକ୍ସନ୍ ନେଇଛନ୍, ଆପଣ କେତେ ଟଙ୍କା ଗ୍ୟାସ୍ ଭରଲା ଦିନୁ କେତେ ଟଙ୍କା ଆମାଉଣ୍ଟ ପାଇଛନ୍, ସେ ବିଷୟରେ ମୁଇଁ ଆପଣକେ ସବୁ ଡିଟେଲ୍ ଭିଡ଼ିଓ ମାଧ୍ୟମରେ ବତାବି। ତ ଆପଣମାନେ ଧ୍ୟାନ ଦେଇକରି ଦେଖବେ ବୋଲେ ଆପଣମାନେ ସବୁ କିଛି ଜାଣିପାରବେ। ଦେଖନ୍, ଆମେ କେନ୍ ସମୟାନେ କେତେ ଟଙ୍କା ଦେଇକରି ଗ୍ୟାସ୍ଟା ବୁକ୍ କରିଛୁଁ, ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ। ଗୁଟେ ଥର 930 ଟଙ୍କା, ଗୁଟେ ଥର 1080 ଟଙ୍କା, ଆର୍ ଗୁଟେ ଥର 1080 ଟଙ୍କା, ଆର୍ ଗୁଟେ ଥର ଆଜ୍ଞା 927 ଟଙ୍କା, ଆର୍ ଗୁଟେ ହଉଛେ 912 ଟଙ୍କା। ମୁଇଁ ଗୁଟେ ଜାଗାରେ ଥାଇକରି ଭିଡ଼ିଓ ବନଉଛେ, ଯେନ୍ ଜାଗାରେ କି ମୁଇଁ ବାହାରେ ଥାଇକରି ଆଜି ଭିଡ଼ିଓ ବନଉଛେ, କିନ୍ତୁ ବାହାରର ସାଉଣ୍ଡ ଟିକେ ଆସବା, ଆପଣମାନେ ଟିକେ ଖରାପ ନାଇଁ ଭାବବେ। ତାପରେ ଦେଖନ୍, 912 ଟଙ୍କା, ତାପରେ ରହେଲା 796 ଟଙ୍କା, ତାପରେ ଯେ 621 ଟଙ୍କା, 595 ଟଙ୍କା, 774 ଟଙ୍କା, 746 ଟଙ୍କା, 764 ଟଙ୍କା, 739 ଟଙ୍କା, 720 ଟଙ୍କା। ଇ ହିସାବେ ଯେନ୍ଟାକି ଆମେ ଗ୍ୟାସ୍ରଟା ଭରାତେ ଆସିଥିଲୁ ଆଜ୍ଞା। ଆସ୍ତେ ଆସ୍ତେ ଯେନ୍ଟାକି ରେଟ୍ଟା ବଢ଼ି ଆସିକରି ଏବେ ଯେନ୍ଟାକି 1080, 2000, 1000, 1200 ଟଙ୍କା ପ୍ରତି ଗ୍ୟାସ୍ର ରେଟ୍ ବଢ଼ିଗଲା। ତାପରେ ଦେଖନ୍, ଇ ଯେନ୍ ଆପଣକେ ସବସିଡ଼ି ଟଙ୍କା କେତେ ଟଙ୍କା ମିଲୁଛେ, ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯାହାକି ସବସିଡ଼ି ଟଙ୍କା ଟ୍ରାନ୍ସଫର୍ ଯେନ୍ଟାକି ଅଛେ, ମେନସନ୍ କରାହେଇଛେ, ଆପଣଙ୍କର ଲେଖା ହେଲା ସବସିଡ଼ି ଆମାଉଣ୍ଟ, ଯେନ୍ଟାକି ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ। 200 ଟଙ୍କା ଥରେ ଟ୍ରାନ୍ସଫର୍ ହେଲା, ଥରେ 200 ଟଙ୍କା। ତାପରେ ଇ ଭଳିଆ ଯେନ୍ଟାକି ତଲକେ ତଲ୍ ଦେଖମା, ଗୁଟେ ଥର 10 ଟଙ୍କା, ଗୁଟେ ଥର 10 ଟଙ୍କା 64 ପଇସା, 199 ଟଙ୍କା, 196 ଟଙ୍କା, 259 ଟଙ୍କା, ଏନ୍ତା କରି ଆପଣମାନେ ନିଜେ ସବୁ ରିଫିଲ୍ର ସବସିଡ଼ି ମାନେ ସବୁ ଚେକ୍ କରିପାରବେ ନିଜର ମୋବାଇଲରେ ଗୁଟେ ଗୁଟେ କରି ଆଜ୍ଞା। ପହେଲା ସେଥିର୍ଲାଗି ଆପଣକେ କେତେଟା କାମ୍ କରବା ପଡ଼ବା, ସେ କାମ୍ ମାନେ ଆପଣମାନେ ଧ୍ୟାନ ଦେଇକରି କରବେ ବୋଲେ ଆରାମସେ ନିଜର ମୋବାଇଲରେ ଜାଣିପାରବେ। ବିନା ସ୍କିପ୍ କରିକି ଆପଣମାନେ ଭିଡ଼ିଓକେ ଦେଖନ୍, ତାପରେ ସବୁ ବୁଝିପାରବେ। ଲାଷ୍ଟ ନେ ହେଲେ ଆପଣମାନେ କିଛି ବୁଝି ନାଇଁ ପାରନ୍। ତ ପହେଲା ଆପଣକେ କାଣା କରବା ପଡ଼ବା? ଏଥିର୍ଲାଗି ହେଲେ ପହେଲା ନିଜର ମୋବାଇଲରେ ମାଇ LPG ଲେଖିକରି ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ତାପରେ ଆପଣମାନେ ଏଇନେ କାଣା କରବେ ନା, ମାଇ LPG ଉପରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ମନେ ରଖନ୍, ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଇନେ କ୍ଲିକ୍ କଲା ପରେ ଦେଖନ୍, ତିନିଟା କମ୍ପାନୀ ଗ୍ୟାସ୍ଟା ଆସବା। ଗୁଟେ ହେଲା ଭାରତ ଗ୍ୟାସ୍, ଗୁଟେ ହେଲା HP gas, ଆଉ ଗୁଟେ ହେଲା ଇଣ୍ଡିଆନ୍ ଗ୍ୟାସ୍। ତ ଆପଣଙ୍କର ଏ ତିନିଟା ଭିତରୁ ଆପଣଙ୍କର ଯେନ୍ କମ୍ପାନୀ ଥିବା, ସେ କମ୍ପାନୀ ଉପରେ ଆପଣମାନେ କ୍ଲିକ୍ କରବେ। ମୁଇଁ ଇନେ ଆମର ଯେହେତୁ HP gas ଅଛେ, ତ ମୁଇଁ ଇନେ HP ଗ୍ୟାସ୍ରେ କ୍ଲିକ୍ କଲି। କ୍ଲିକ୍ କଲା ପରେ ଆପଣଙ୍କୁ କାଣା କରବା ପଡ଼ବା ଯେ ଇନେ ଯେନ୍ଟାକି ସାଇନ୍ ଆଉଟ୍ରେ ଆପଣମାନେ କ୍ଲିକ୍ କରବେ। ମନେ ରଖନ୍। ତାପରେ ଦେଖନ୍, ଇନେ ଯେନ୍ଟାକି ଗୋଟେ ଅପସନ୍ ରହୁଛେ ନ୍ୟୁ ୟୁଜର୍, ତ ନ୍ୟୁ ୟୁଜର୍ରେ ଆପଣମାନେ କ୍ଲିକ୍ କରବେ। କାଁ ଯେ ଯେହେତୁ ଆପଣମାନେ ନୂଆ କରି କରୁଛନ୍, ତେଣୁକରି ଆପଣକେ ନ୍ୟୁ ୟୁଜର୍ରେ କ୍ଲିକ୍ କରବା ପଡ଼ବା। ନ୍ୟୁ ୟୁଜର୍ରେ ଯେତେବେଲେ କରୁଛନ୍, ଆପଣଙ୍କର ଦେଖନ୍, ଇନେ ଯେନ୍ଟାକି ଆପଣଙ୍କର LPG ID ଯେ 17 ନମ୍ବର ଦେବେ, ଦେଇଦେବେ, ଯେନ୍ଟାକି ଆପଣଙ୍କର ଲେଖା ହେଇଥିବା, ଆପଣଙ୍କର ପାସବୁକ୍ ଦେଖିଦେବେ, ବ୍ୟାଙ୍କ ଆପଣଙ୍କର ଯେନ୍ LPG connection, କିମ୍ବା ଇଟା ନାଇଁ ଲେଖିଲେ ବି କିଛି ଅସୁବିଧା ନାଇଁ ହୁଏ। ତାପରେ ଇନେ ଯେନ୍ଟାକି ଆପଣ ପହେଲା ପଲେଇ ଆସବେ, ଇନେ ଯେନ୍ଟାକି ନିଜର ଷ୍ଟେଟ୍ଟା ଦେବେ। ତାପରେ ଅଛେ ଇନେ ଯେନ୍ଟାକି ଆପଣଙ୍କର ଡିଷ୍ଟ୍ରିକ୍ଟଟା ଦେବେ, ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଥିବା ସେ ଡିଷ୍ଟ୍ରିକ୍ଟ ଦେବେ। ମୁଇଁ ଇନେ ଓଡ଼ିଶା ସିଲେକ୍ଟ କରୁଛେଁ, ଆପଣଙ୍କର ସୁବିଧା ହିସାବେ ଆପଣମାନେ ନିଜେ କରି ଆନବେ। ତାପରେ ରହେଲା ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ତାପରେ ତଲକେ ଟିକେ ପଲେଇ ଆସମା। ତାପରେ ଆସବା ଆପଣଙ୍କର କେନ୍ ଜିଲ୍ଲା ଅଛେ, ସେ ଜିଲ୍ଲାଟା ଆପଣମାନେ ସିଲେକ୍ଟ କରବେ। ମୋର ଯେହେତୁ କଳାହାଣ୍ଡି ଅଛେ, ତ ମତେ ଏବେ କଳାହାଣ୍ଡି କରବା ପଡ଼ବା। ତାପରେ ତଲକେ ଟିକେ ପଲେଇ ଆସମା। ତାପରେ ଦେଖନ୍, ଇନେ ଯେନ୍ଟାକି ସିଲେକ୍ଟ ଡିଷ୍ଟ୍ରିବ୍ୟୁଟର, ଆପଣଙ୍କର କେନ୍ ଜାଗାରୁ ଗ୍ୟାସ୍ଟା ଆନୁଛନ୍, ତାଙ୍କର ନାଁଟା ଇନେ ପଲେଇ ଆସବା। ଆପଣଙ୍କର ଯେନ୍ ଡିଲର ଅଛନ୍, ଗ୍ୟାସ୍ର ଡିଲର, ଡିଲରର ନାଁଟା ଇନେ ଶୋ ହେବା। ସେ ଡିଲରର ନାଁଟା ଆପଣମାନେ ଦେଇଦେବେ। ଦେଇ ସାରିଲା ପରେ ଆପଣ କଷ୍ଟମର ନମ୍ବର, ଆପଣଙ୍କର ଯେନ୍ ଗ୍ୟାସ୍ ଭରୁଛନ୍, ସେ ଲେଖା ହେଇଥିବା ସେ ପାସବୁକ୍ ଦେଖିଦିଅନ୍, ସେନେ କଷ୍ଟମର ନମ୍ବର ବୋଲି ସେ ନମ୍ବରଟା ଦେବେ। ତାପରେ ଆପଣ ଯେନ୍ ଗ୍ୟାସ୍ କନେକ୍ସନ୍ କଲା ବେଲେ ଯେନ୍ ମୋବାଇଲ୍ ନମ୍ବର ଅଛେ, ସେ ମୋବାଇଲ୍ ନମ୍ବରଟା ଏଇ ଜାଗାରେ ଭରିଦେବେ। ତାପରେ ଆପଣ ଏଇ ଯେନ୍ କ୍ୟାପଚା କୋଡ଼୍ଟା ଭରି ଦେଇକରି ପ୍ରୋସିଡ୍ ଉପରେ କ୍ଲିକ୍ କରିକରି ଆପଣ ଗୋଟେ ID password ବନାବାକେ ପଡ଼ବା। ତାପରେ କାଣା କରବେ, ID ପାସୱାର୍ଡ଼ଟା ବନେଇ ସାରିଲା ପରେ ଆପଣ ଟିକେ ବ୍ୟାକ୍ କରିକରି ପଲେଇ ଆସବେ। ପଲେଇ ଆସଲା ପରେ ଦେଖନ୍, ଯେନ୍ଟାକି ସାଇନ୍ ଇନ୍ରେ ଉପରେ ଆପଣମାନେ କ୍ଲିକ୍ କରବେ। ମନେ ରଖନ୍, ଆପଣ ଡେବ୍ରି ସାଇଡ଼୍ରେ ରହୁଛେ, ଆପଣ ଖେଇ ସାଇଡ଼୍ରେ ରହୁଛେ, ସେ ଜାଗାରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ଇ ମୋବାଇଲ୍ ନମ୍ବର ମାଗୁଛେ, ତ ଇନେ ଆପଣକେ ମୋବାଇଲ୍ ନମ୍ବରଟା ଦେବାକେ ପଡ଼ବା। ମୋବାଇଲ୍ ନମ୍ବର ଦେଇ ସାରିଲା ପରେ ତଲକେ ଟିକେ ପଲେଇ ଆସମା, ଯେନ୍ଟାକି ଆପଣଙ୍କର କ୍ୟାପଚା କୋଡ଼୍ଟା, ଇ କ୍ୟାପଚା କୋଡ଼୍ଟା କେନ୍ତା ଅଛେ, ସେ ହିସାବେ ଆପଣମାନେ କ୍ୟାପଚା କୋଡ଼୍ଟା ଫିଲ୍ଅପ୍ କରିନେବେ। କ୍ୟାପଚା କୋଡ଼୍ଟା ଭରି ଦେଇ ସାରିଲା ପରେ ତଲକେ ଟିକେ ପଲେଇ ଆସବେ, ଯେନ୍ଟାକି ଆପଣଙ୍କର ମୋବାଇଲ୍ ନମ୍ବରଟା ଇନେ ମାଗୁଛେ। ତାପରେ ଇନେ ଯେନ୍ଟାକି ପାସୱାର୍ଡ଼ଟା ମାଗୁଛେ। ଯଦି ଆପଣ ପାସୱାର୍ଡ଼ ଜାନିଛନ୍ ତ ଭଲ୍ କଥା, ଯଦି ପାସୱାର୍ଡ଼ ଯଦି ନାଇଁ ଜାନି ପାରୁଛନ୍ ବୋଇଲେ ଆପଣ ଫରଗେଟ୍ ପାସୱାର୍ଡ଼ ଉପରେ କ୍ଲିକ୍ କରବେ, ଯେନ୍ଟାକି ଆପଣଙ୍କର ମୋବାଇଲରେ ଗୋଟେ OTP ପଲେଇ ଆସବା। ସେ ପାସୱାର୍ଡ଼ଟା ଆପଣମାନେ ଇ ଜାଗାରେ ଫିଲ୍ଅପ୍ କରିଦେଇକରି ଲଗ୍ଇନ୍ ଅପସନ୍ରେ ଆପଣମାନେ ଲଗ୍ଇନ୍ କରବେ। ଚାଲନ୍, ମୁଇଁ ଆପଣଙ୍କର ସାମ୍ନାରେ ଲଗ୍ଇନ୍ କରିଦେଉଛେଁ। ଯେତେବେଲେ ଆମେ ଲଗ୍ଇନ୍ ଉପରେ କ୍ଲିକ୍ କରୁଛୁଁ, ଲଗ୍ଇନ୍ ଉପରେ କ୍ଲିକ୍ କଲା ପରେ ଦେଖିପାରୁଥିବେ ଆପଣଙ୍କର ସାମ୍ନାରେ ଯେନ୍ଟାକି କଷ୍ଟମର ନମ୍ବର, ନିଜର ନାଁ, ଆପଣଙ୍କର ଆଧାର ନମ୍ବର, ଡିଷ୍ଟ୍ରିବ୍ୟୁଟର କୋଡ଼୍, ଇଟା ସବୁ ଆସବା। ଇଟା ସବୁ ଆସଲା ପରେ ଆପଣ ଇ ଯେନ୍ ଓକେ ଅପସନ୍ ରହୁଛେ, ତ ଇ ଓକେ ଅପସନ୍ରେ ଆପଣମାନେ କ୍ଲିକ୍ କରିଦେବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ତ ତେବେ ତାହେଲେ ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟାକି ଆପଣଙ୍କର LPG ID number. ମନେ ରଖନ୍, ଇ ଯେନ୍ LPG ID ନମ୍ବରଟା ଦେଖିପାରବେ। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ରହେଲା, ଇନେ ଆପଣଙ୍କର ନାଁଟା ଇ ଜାଗାରେ ରହେଲା, ଯେନ୍ଟାକି ନିଜର ନାଁ, ଆଡ୍ରେସ୍ ସବୁ ଏନ୍ତା ଡିଟେଲ୍ ଆପଣମାନେ ସବୁ ଗୁଟେ ଗୁଟେ କରି ଦେଖିପାରବେ। ଆପଣଙ୍କର ଇମେଲ୍ ID ସବୁ ଏନ୍ତା ଦେଖିପାରବେ। ତାପରେ ଏବେ ଆପଣକେ କାଣା କରା ପଡ଼ବା? ଆପଣକେ ଇ ଜାଗାରେ କ୍ଲିକ୍ କରବେ, ଯେନ୍ଟାକି ଆପଣଙ୍କର ସାମନାରେ ରହୁଛେ, ଯାହାକି ମୁଇଁ ଟିକେ ଜୁମ୍ କରିଦେଉଛେ। ଜୁମ୍ କରିଦେଲେ ଆପଣଙ୍କର ଟିକେ ସୁବିଧା ହେବା। ଆପଣଙ୍କର ସ୍କ୍ରିନ୍ର ସାମନାରେ ଦେଖିପାରୁଥିବେ, ଯାହାକି ଆପଣଙ୍କର ପ୍ରୋଫାଇଲ୍ ଡିଟେଲ୍ଟା ଦେଖିପାରବେ, ଭ୍ୟୁ ସିଲିଣ୍ଡର ବୁକ୍ସ ହିଷ୍ଟୋରି, ଯେନ୍ଟାକି ସବସିଡି ଟ୍ରାନ୍ସଫର ଇଟା ଦେଖିପାରବେ। ଏନ୍ତା ବିଭିନ୍ନ ଅନଲାଇନ୍ ପେମେଣ୍ଟ ଡିଟେଲ୍, ଆପଣ କେତେ ଟଙ୍କା ପେମେଣ୍ଟ କରିଛନ୍, Excel subsidy recovery detail, service request, ଆପଣ କେନ୍ ସର୍ଭିସ୍ ନେବା ଲାଗି ଚାହୁଁଛନ୍, ଆପଣଙ୍କର ଗ୍ୟାସ୍ର କାଣା ପ୍ରୋବ୍ଲେମ୍ ହେଇଛେ ବୋଲେ ସର୍ଭିସ୍ ରିକ୍ୱେଷ୍ଟ କରିପାରବେ, ଆପଣ କମ୍ପ୍ଲେନ୍ ଦେଇପାରବେ, ଆଧାର ଅଥେଣ୍ଟିକେସନ୍, ଯେନ୍ଟାକି ଆପଣମାନେ eKYC ବି କରିପାରବେ, ଯେନ୍ଟାକି ଆଧାର କାର୍ଡ଼ ମାଧ୍ୟମରେ। ତ ଏବେ ଆପଣକେ କାଣା କରା ପଡ଼ବା ନା, ଆମେ ଯେହେତୁ ତାର୍ ସବସିଡି ପଇସା ଦେଖବା ଲାଗି ଚାହୁଁଛୁଁ, ତେଣୁକରି ଆମକେ ଇ ଜାଗାରେ ପଲେଇ ଆସ୍ମା, View cylinder booking history by subsidy transfer, ଯେନ୍ଟାକି ଆମେ ଦେଖବା ଲାଗି ଚାହୁଁଛୁଁ। ତ ଇ ଜାଗାରେ ଆମକେ ଏବେ କ୍ଲିକ୍ କରା ପଡ଼ବା। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା, ଯେନ୍ଟାକି ଆପଣଙ୍କର ସ୍କ୍ରିନ୍ର ସାମନାରେ ଦେଖବା ଲାଗି ପାଇପାରବେ। ଆପଣମାନେ ସ୍କ୍ରିନ୍ର ସାମନାରେ ଦେଖିପାରୁଥିବେ, ଯେନ୍ଟାକି ଆପଣଙ୍କର ଲେଖା ହେଇଛେ, ଆପଣ କେତେ ତାରିଖ ଦିନେ ଅର୍ଡ଼ର କରିଥିଲେ, ଡେଲିଭରି କେତେ ତାରିଖରେ ଆପଣମାନେ ଗ୍ୟାସ୍ଟା ଭରିଥିଲେ, କେତେ ଟଙ୍କା ଗ୍ୟାସ୍ ପଇସା ଦେଇଛନ୍, ଆପଣଙ୍କର ଗ୍ୟାସ୍ଟା କେତେ ଦିନ ଭିତରେ ଆସ୍ଲା, କେତେ ଦିନ ଭିତରେ ଆଉଟ୍ ଅଫ୍ ଡେଲିଭରି ହେଲା। ତାପରେ ଅଛି ରହେଲା ଯେନ୍ଟାକି ଆପଣଙ୍କର, ମୁଁ ସାମନା ଟିକେ ଜୁମ୍ କରିଦଉଛେ, ଯେନ୍ଟାକି ଆପଣଙ୍କର ଜାନବା ଲାଗି ସୁବିଧା ହେବା। ତ ଆପଣମାନେ ଦେଖିପାରୁଥିବେ, ଆପଣଙ୍କର ସବସିଡି ଆମାଉଣ୍ଟଟା କେତେ ଆସିଛେ ନା, ଆପଣଙ୍କର ସବସିଡି ଆମାଉଣ୍ଟଟା ଏଇ ଜାଗାରେ ଦେଖିପାରବେ ଆପଣମାନେ। କେତେ ଥର ଆପଣଙ୍କର ସବସିଡି ଆମାଉଣ୍ଟ ଅଛେ। ଗୁଟେ ଥର 200 ଆସ୍ଲା, ଗୁଟେ ଥର 200, ଗୁଟେ ଥର ପୁରା 00 ନାଇଁ ଆସିଥେ। ତାପରେ ଦେଖନ୍ 10, ତାପରେ 10 ଟଙ୍କା 62 ପଇସା, 199 ଟଙ୍କା, 196 ପଇସା, ଏନ୍ତା ହିସାବେ ଆପଣମାନେ ସବୁ ଦେଖିପାରବେ। ତାପରେ ଦେଖନ୍, ଆପଣଙ୍କର ଯେନ୍ଟାକି ଲୋନ୍ ଥିଲା, ଆମର ଯେତେ ବି ଉଜ୍ଜ୍ୱଲା ଯୋଜନା ଯେତେ ବି ଆଣିଥିଲୁ, ସମସ୍ତଙ୍କର ଲୋନ୍ ରିକଭରି ହେଇଛେ ଆଜ୍ଞା। ଲୋନ୍ କେନ୍ତା ଲୋନ୍ ରିକଭରି ହେଇଛେ, ସେଟା ବି ଇନେ କେତେ ଟଙ୍କା ଲେଖା ଟ୍ରାନ୍ସଫର ଷ୍ଟାଟସ୍ର ଏନ୍ତା ସବୁ ଦେଖିପାରବେ। ଆର୍ ଦେଖନ୍, ଆପଣଙ୍କର କେନ୍ ବ୍ୟାଙ୍କରେ ପଇସା ଆଉଛେ, ସେ ବ୍ୟାଙ୍କ ବି ଆପଣମାନେ ଦେଖବା ଲାଗି ପାଇପାରବେ। ଆଗରୁ ଯେନ୍ଟା ଆଉଥିଲା ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ଯେନ୍ଟାକି ଆମର ପଇସା ଆଉଥିଲା, ଏଥର କିନ୍ତୁ ଏବେ ହଉଛେ Indian post payment bank. Indian post payment ବ୍ୟାଙ୍କରେ କାଏଁଥି ଲାଗି ପଇସା ଆଉଛେ ନା, ଏଥର ଆମେ DBTଟା ଆକ୍ଟିଭ୍ କରିଛୁଁ, ଯାହାକି ପୋଷ୍ଟ ଅଫିସରେ, ତେଣୁକରି ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟରେ ପଇସାଟା ଆଉଛେ ସବସିଡିଟା। ତ ଏଇ ହିସାବେ ଆପଣମାନେ ନିଜର ମୋବାଇଲରେ ଚେକ୍ କରିଦିଅନ୍, ଆପଣଙ୍କର ଯାହା ଅଛେ ସବସିଡି, କେତେ ଟଙ୍କା ପାଉଛନ୍, କାଣା ହଉଛେ, ସବୁ ଡିଟେଲ୍ ଏନ୍ତା ନିଜର ମୋବାଇଲରେ ଦେଖବା ଲାଗି ପାଇପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମ କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ। ତାର ସଙ୍ଗେ ସଙ୍ଗେ ଆପଣମାନଙ୍କର ଟାଇମ୍ ଥିବା ବୋଲେ ଆପଣଙ୍କର ସାଙ୍ଗସାଥିମାନକେ ସେୟାର କରିଦିଅନ୍ ଭିଡ଼ିଓ, ସେମାନେ ବି ଜାଣିକରି ଦେଖିକରି ଜାଣିପାରବେ। ନେକ୍ସଟ ଭିଡ଼ିଓରେ ଆମେ ଆଲୋଚନା କର୍ମା ଯେନ୍ଟାକି ଇଣ୍ଡିଆନ୍ ଗ୍ୟାସ୍ ବିଷୟରେ। ଇଣ୍ଡିଆନ୍ ଗ୍ୟାସ୍ର ଆପଣମାନେ କେନ୍ତା କରି ତାର KYCଟା କରବେ, ତାର ସବସିଡି କେତେ ଟଙ୍କା ଆସ୍ଲା, ସେ ବିଷୟରେ ବି ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ ବତାବି ଆଜ୍ଞା।